ଜୁହାର, ଜୟ ମା ସମଲେଇ, ଇନକଲାବ ଜିନ୍ଦାବାଦ। ସମ୍ବଲପୁରର 2024 ଇଲେକ୍ସନରେ ଗୁଟେ ଏନ୍ତା ବ୍ୟକ୍ତିଟେ ଆସିଛନ୍, ନିର୍ବାଚିତ ହେଇକରି ଜିତମି ବୋଲି ଭାବୁଛନ୍, ଯେନ୍ ବ୍ୟକ୍ତି ବିଗତ ଦିନରେ କହିଛନ୍, ଚାବିକାଠି ବନ୍ଦ କରିଦେମି, ପାଣ୍ଠି ବନ୍ଦ କରିଦେମି। ସେ ବ୍ୟକ୍ତି ଯିଏ କି ସ୍ୱାସ୍ଥ୍ୟ ମନ୍ତ୍ରୀ ଥିଲା ବେଲେ ପଶ୍ଚିମ ଓଡ଼ିଶାର ସ୍ୱାସ୍ଥ୍ୟ ସେବାକେ କେବେ ବି ନାଇଁ ଦେଖି, ପଶ୍ଚିମ ଓଡ଼ିଶାର ସ୍ୱାସ୍ଥ୍ୟ ସେବାର ଉନ୍ନତି ଲାଗି କେବେ ବି ତାତ୍ପର୍ଯ୍ୟ ନାଇଁ ହୁଇ, ସବୁବେଲେ ପୂର୍ବ ଓଡ଼ିଶାର ସ୍ୱାସ୍ଥ୍ୟ ସେବା ଲାଗି ଲାଗିଥିଲେ। ବିଗତ ଦିନରେ ସେ ବହୁତ ମନ୍ତ୍ରିମଣ୍ଡଳରେ ରହିଛନ୍, ହେଲେ ପଶ୍ଚିମ ଓଡ଼ିଶାରେ କିଛି ବି ସ୍ୱାର୍ଥ ସେ ତାକୁ ନାଇଁ ଦିସି କେତେବେଲେ ବି। ସେନ୍ତା ଯଦି ବିଧାୟକ ପ୍ରାର୍ଥୀଟେ ଇ ଅଞ୍ଚଳରେ ଆମର ସମ୍ବଲପୁର ବାଗି ପ୍ରାଣ କେନ୍ଦ୍ରରେ ଦଉଛନ୍ ବେଲେ, ସେ ଯଦି ଜିତିକରି ଯାଉଛନ୍, ଏଇଟା ସମ୍ବଲପୁର ଲାଗି ଗୁଟେ ଶ୍ରାପ ହେବା, ସମ୍ବଲପୁର ଲାଗି ଗୁଟେ ଅନ୍ଧାର ରାଏତ ହେଇଯିବା। ଯେନ୍ ବ୍ୟକ୍ତି ଆମର ପଶ୍ଚିମ ଓଡ଼ିଶାର ଉନ୍ନତିକରଣରେ, ହସ୍ପିଟାଲ କ୍ଷେତ୍ରରେ ଉନ୍ନତି କେବେ ନାଇଁ କଲେ, ସ୍ୱାସ୍ଥ୍ୟ ମନ୍ତ୍ରୀ ଥିଲା ପରେ ବି, ସେ ବ୍ୟକ୍ତି ଯଦି ସମ୍ବଲପୁରେ ଆକ୍ସିଡେଣ୍ଟ ହଉଛନ୍, ନିଜେ ତ ଉଡ଼ି ଉଡ଼ି ପଲଉଛନ୍, ଗରିବ ଦୁଖୀ ରୋଗୀ ମାନେ କେନ୍କେ ଯିବେ ଆଜ୍ଞା? ମୁଇଁ ଆପଣଙ୍କୁ ପଚରାବାର୍କେ ଚାହେମି, ଗରିବ ଦୁଖୀ ଲାଗି ଆପଣ କେବେ ଏୟାର ଆମ୍ବୁଲାନ୍ସର ସୁବିଧା କରିଛନ୍ କେଁ? କମ ସେ କମ ଇ ଭୀମସାର ହସ୍ପିଟାଲ ହଉ କି ବଲାଙ୍ଗୀର ଭୀମ ଭୋଇ ମେଡିକାଲ କଲେଜ ହଉ, ତାର ତ ଉନ୍ନତିକରଣ କରନ୍ ଲାଗି ଆପଣ ଲାଗିଥିତେ। ଆମର ଗରିବ ଦୁଖୀ ରୋଗୀ ମାନେ ଯେତେବେଲେ ଆସୁଛନ୍ ହସ୍ପିଟାଲରେ, ଆଇସିୟୁ ବେଡ୍ ନାଇଁ ପାଇ ପାରବାର୍, ନର୍ମାଲ ବେଡ୍‌ର ବି ଅସୁବିଧା ରହୁଛେ, ସିଟି ସ୍କାନ, ଏମଆରଆଇ ବଲବାର ଜିନିଷ ମାନେ, ବେସିକ ଜିନିଷ ମାନେ ବି ଆଭେଲେବଲ ନାଇଁ ହେଇ ପାରବାର୍। ହଜାର ହଜାର ଟଙ୍କା ପ୍ରାଇଭେଟ ନିକେ ଯାଇକରି ଦେବାର୍କେ ପଡସି। ଆମର ଗରିବ ଦୁଖୀ ବହୁତ ହତଟା ହେସନ୍। ମେଡିକାଲ ନେଗ୍ଲିଜେନ୍ସରେ ମୁଇଁ ବି ନିଜର ଭାଇଟେ ହରେଇଛେ ପାଟନାଗଡ଼ରେ, ବଲାଙ୍ଗୀରରେ ଟ୍ରିଟମେଣ୍ଟ ହଉଥିଲେ ସେ। ଆପଣମାନଙ୍କର ଏନ୍ତା କାମ ଲାଗି ବୋଲିକରି ଆଜ୍ ପଶ୍ଚିମ ଓଡ଼ିଶାରେ ହସ୍ପିଟାଲ ଫେସିଲିଟିଜ ନାଇଁ ହେଇପାରି। ଆଉ ଆପଣ ଯଦି ଫେର୍ ଆସିକରି ସମ୍ବଲପୁର ବାଗି ପ୍ରାଣ କେନ୍ଦ୍ରରେ ଆପଣ ବିଧାୟକ ହେମି ଭାବୁଛନ୍, ଆପଣଙ୍କର ଧାରଣା ଭୁଲ। ସମ୍ବଲପୁରବାସୀ ଆପଣଙ୍କୁ ସ୍ୱୀକାର ନାଇଁ କରନ୍। ଆପଣଙ୍କୁ ଆମେ କହିଦେବାର୍କେ ଚାହୁଁଛୁଁ, ସମ୍ବଲପୁରକେ ଆପଣଙ୍କୁ ଆମେ ସ୍ୱାଗତ ନାଇଁ କରବାର୍, ସମ୍ବଲପୁରରେ ଆପଣ ସ୍ଥାନ ପାଇବାର ଯୋଗ୍ୟ ନାଇଁ ସେ। ଜୁହାର, ଜୟ ମା ସମଲେଇ, ଇନକଲାବ ଜିନ୍ଦାବାଦ।